ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ବରସୁଛି ଜଲ ନ ଥାଇ ପବନ, ବରସୁଛି ଜଲ। ବାବା, ବାବା, ବିନା ପବନ ଟିକେ ଜଟା ଉଡ଼ି ଯାଉଛେ ବାବା, ଟିକେ କଲେ କଲେ ହବ। ବରସୁଛି ମେଘ ନ ଥାଇ ପବନ, ବରସୁଛି ଜଲ ନ ଥାଇ ପବନ, 49 ବାୟୁ ବହେ ଘନ ଘନ। ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହେଇ। ମାତାରେ ଗୋ ଭାଇ। ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଚଉଦେ ହୋଇ। ରୂପ ଦେଖ ନାହିଁ ହେ। ଓଁ ଗୁରୁ ମହିମା ଗୋସାଇଁ ଅଲେଖ। ବାଲକଟ ସାବଧାନ କର ଗୁରୁଦ୍ୱାର ବ୍ରହ୍ମ କର ଆନନ୍ଦ ମହିମା ଆଦି ମହିମା ପରମ ମହିମା ମହାମହିମା ଅବ୍ୟକ୍ତ ମହିମା ଗୋସାଇଁ ଅଲେଖ। ଉଠ ମା, ଉଠ, ଉଠ ମା। ଉଠ, ଉଠ, ଉଠ ମା, ଉଠ। ବୁଝଲ ମା, ବାବା ଯେହେତୁ ତୁମର ଗାଁକେ ଆସିଛନ୍, ତାକର ତାମାନେ ଦୃଷ୍ଟିଟା ଇ ଗାଁକେ ପଡ଼ିଛେ, ମାତର କି ଇ ଗାଁର ଯେତେ ଛୁଟା କେମ୍ପା ରୁଗୀ ଦୁଖୀ ସବ୍ ଭଲ୍ ହେଇବେ, ବୁଝଲ? ଠିକ୍ ଅଛେ ବାବା। ହଁ, ବାବା ଘରର ନୁ ଯଦି ବି ତୁମେ ଆଶୀର୍ବାଦ ନେବ, ଇଆଡ଼େ ହାତ ଟେକୁନ୍ ଟେକୁନ୍ ସିଆଡ଼େ ଅସୁବିଧା ଦୌଡ଼ିତେଲ୍ ପଲାବା। ଠିକ୍ ଅଛେ ବାବା, ଆସ, ଆମର ଗାଁକେ ଆସ ଆପଣ। ହଁ, ଠିକ୍ ଅଛେ, ଚାଲ, ଚାଲ। ଆସ। ବାବା ଗୋ, ଚାଲ। ଯାହାର ଘରେ ଛୁଆ ପୁତା ନ ହୁଅଇ, ଯାହାର ଘରେ ଛୁଆ ପୁତା ନ ହୁଅଇ, ବାବା ନିକେ ଟିକେ ଆସରେ ଫୁକେଇ। ତାର୍ ପରେ ଛୁଆ ପୁତା ଗୁଡ଼ ଗୁଡ଼ଇ। ରୂପ ଦେଖ ନାହିଁ ହେ, ଶୂନ୍ୟ ଦେହି ଅଛଉଦେ ହୋଇ। ହବ କକା। ହଁ। ଆମର୍ ଗାଁକେ ପରେ ବାବା ଦୁଇଟା ଆସିଛନ୍ ଯେ ଯାହାକେ ଦେଖିଦେଲେ, ଯାହାକେ ଛିଇଁଦେଲେ, ସେ ତାକର୍ ଯେନ୍ ରୋଗ ଦୁଃଖ ହେଇଥିଲେ ସେଟା ପରେ ଭଲ୍ ହେଇଯାଉଛେ। ବଏଲେ ମୋର୍ ଆଁଠୁଟା ବହୁତ ଦିନୁ ଦୁଖଉଛେ, ଚାଲି ନାଇଁ ପାରବାର୍, ଗଲେ କେନ୍ତା ହେତା ବୋ? ଭଲ୍ ହେତା ଯେ ଆଜକାଲିର୍ ବାବା ମାନଙ୍କୁ କାଏଁ ବିଶ୍ୱାସ କରୁ ବାବୁ? ଆଜକାଲିର୍ ବାବା ମାନେ ଭେଷ ବଦଲେଇ କରି ଆସୁଛନ୍ ଆର୍ ଟୁକଲ ମାଝି ଧରିକରି ପଲଉଛନ୍। କାଏଁ ବିଶ୍ୱାସ କରବୁ? ଯା, ତୁଇ ଦେଖାବୁ ବୋଲେ ଟିକେ ଯା। ମୁଇଁ ଯାସି ତ ବାବୁ, ଯାହା ବି ହଉ, ତାହା ବି ହଉ, ଦେଖେଇ ଆସି ବାବା। ଭଲ୍ ଶାଢ଼ୀ ନେବା, ଭଲ୍ ହବା, ଯା। ଏ ସଞ୍ଜୁ, ଆମର୍ ଗାଁକେ ପରେ ବାବାଟେ ଆଇଛନ୍, ସେ ଶ୍ଵେତା କହୁଥିଲା। ହେ ପରେ ଦେଖେ ହେଲା, ତାହାକେ ପରେ ଛୁଆ ପିଲା ହେବା, 5 ବରଷ ପରେ ଯେନ୍ ନାଇଁ ହେବା, ହେବା ପରେ ଛୁଆ ପିଲା। ଆମେ ହେଲେ ଯାଏ ତାଙ୍କେ, ତୋର୍ ଛୁଆ ବି ତ ନାଇଁ ପଢ଼ବାର୍ ଲୋ, ଯା ତୁ ଆର୍ ଦେଖା ତ କିନି, ମୁଇଁ ଯାଉଛେଁ ଭାଇ ଦେଖାମି ଯେ ମୋର୍ ପୁଅ ଚାକିରିଟେ ଯେନ୍ତା ଏନ୍ତା କରବା। ଆମର୍ ବାବୁ କଥା ନା ମାନବାର୍, କେତେବେଲେ ଗଲେ ଆର୍ ପାଠ୍ ପଢ଼ବୁ ବୋଲେ ବି ନା ପଢ଼ବାର୍ କି, ଆର୍ ସବୁବେଲେ ଡଆଁ ଡଆଁ ବୁଲୁଛେ, କଥାବାର୍ତ୍ତା ନା ମାନବାର୍। ଯାଉଛେଁ ମା, ମୁଇଁ ଗୋଡ଼ୁ ଧରି କରି ଆଇଛେଁ, ବାବାର ଗୋଡ଼ ଧୁଇମି। ଚାଲ୍ ଦେଖେ ହେ ମା, ମୋର୍ ପୁଅ ଚାକିରିଟେ କରୁ ବଲମି, କେତେ ଅଭାବେ ଥିବୁ ଲୋ। ଚାଲ୍, ଚାଲ୍ ସିନେ ଚାଲ୍। ଉଠ। ଗୁରୁ ମହିମା ଅଲେଖ। ନିରଞ୍ଜନ। ବାବା, ଇ ଗାଁର୍ ଲୋକ୍ ଆସୁନ୍ କି ନାଇଁ ଆସୁନ୍, କିନ୍ତୁ ମୋର୍ ଦୁଃଖଟା ଆଘ ବୁଝନ୍ ବାବା। କାଣା ହେଇଛେ? ମୋର୍ 5 ବରଷ ହେଲାନ ମୋର୍ ଛୁଆ ପିଲା ନାଇଁ ହେବାର୍, ବହୁତ ଅସୁବିଧାତେ ଅଛେଁ ମୁଇଁ। ଲୋକର୍ ବହୁତ ତାନା ଖାଇଲିନ, କିଛି କରୁନ୍ ବାବା। ଆରେ ବାବା ଆଇଛନ୍ ମାତରକେ ବାଧ୍ୟ ଛୁଆ ହେବା, ଚିନ୍ତା ନାଇଁ କର, ବୁଝଲ? ବାବା ଗୋ। ହଁ, ହଁ ବାବୁ। ଦେଖ ଟିକେ। ଦେଖମା ମା, ତମର୍ ହାତ୍ ଦେଖମା ପହଲା। ଠିକ୍ ଅଛେ ବାବା। ହାତ୍ ଦେଖଲେ ଜନା ପଡ଼ବା ତମକୁ ଛୁଆ ହେବା କି ନା ହେବା। ଠିକ୍ ଅଛେ ବାବା। ହଉ, ଆନ ତମର୍ ହାତ୍ ଆନ। ବାବା, କେନ୍ ହାତ୍ ଦେଖାମି? ଛୁଚଲା ହାତ୍ ଛାଡ଼ି କରି, ଫାଇଲା ହାତ୍। ଇ ହାତ୍, ଇ ହାତ୍, ଘୁଜନି ହାତ୍। ହଁ, ହେବା। ହାଁ? ହେବା, ହେବା। ହେବା? ଗୁରୁତୁକେ ହେବା। କେବେ ହେବା, କେବେ ହେବା ବାବା? ହାଁ? କେବେ ହେବା? ଇତି ଛୁଆ ହେବା ହେଲେ ଦେଖ, ଅମିତାଭ ବଚ୍ଚନ ଚାରଟା ଅପସନ୍ ଦେସି। ଆରୁ ମୁଇଁ ତମକୁ ତିନଟା ଅପସନ୍ ଦଉଛେ। କାଁ ହେଲା କି ମୁଇଁ ବାବା ଲୋକ୍ ତ, ଯଦି ତିନଟା ଅପସନ୍ ତମକୁ ଦେମି, ସେ ତିନି ଅପସନ୍ ଯଦି ନେବ, ଯେନ୍ଟା ଭଲ୍ ଲାଗବା, ତାର୍ ପରେ ଦେଖବା, ସେନ୍ତା ଛୁଆ ହେବା, ଆର୍ କାଣା। ବେଲେ ବାବା, ପହେଲା ଅପସନ୍ କାଣା ଅଛେ? ପହେଲା ଅପସନ୍ ଇଟା ଅଛେ, ଯଦି ବାବା ନାଇଁ କେଁ ଆଶ୍ରମ ଥି ପୂଜା କରବେ ବେଲେ। ହଁ। ଛୁଆ ହେବା। ହଁ। ହେଲେ କଳା ହେବା, କାହାର ହାତରେ ଲମି ଯାଇଥିବା, କାହାର ଗୋଡ଼ଟେ ନାଇଁ ଥିବା, କାହାର ଆଙ୍ଗୁଠ ନାଇଁ ଥିବା, କାହାର ଆଖଟେ ଫୁଟି ଯାଇଥିବା, କାହାର ମୁଣେ ବାଲ୍ ନାଇଁ ଥିବା, କିଏ ସିଗନ ବଟକା ହେଇଥିବା, କେନ୍ତା ଛୁଆ ହେବା? ବାବାକେ ଡିଷ୍ଟର୍ବ ନାଇଁ କରୁ ମା। ଛୁଆ ହେବା ନା ଲେଖନ୍ ଥଣ୍ଡା ବାଜି ମିଲେ। ନାଇଁ ବାବା, ବୋଇଲେ 2 ନମ୍ବର ଅପସନ୍ ଦେଖୁଁ। 2 ନମ୍ବର ଅପସନ୍? ହଁ। 2 ନମ୍ବର ଅପସନ୍ ଇଟା, ଛୁଆ ହେବା ହେଲେ ଗୁରା ହେବା କି କଳା ହେବା, ଅର୍ରା ହେବା କି ମାଝି ହେବା କି କାଣା ହେବା ମୁଇଁ ବି ନା ଜାନି, ହେଲେ ହେବାଟା ସିଓର ହେବା 2 ନମ୍ବର। ଆଉ ବାବା, 3 ନମ୍ବର ଅପସନ୍? 3 ନମ୍ବର ଅପସନ୍ ଇଟା ଅଛେ, ବାବାର ଆଶ୍ରମକେ ଯଦି ତୁଇ ଆଇବୁ ଆର୍ 3 ମାସ ରହେବୁ, ତାରପରେ ତୁଇ କହ ତତେ କେନ୍ତା ଛୁଆ ଦରକାର। ଯଦି ମତେ ଭଲ୍ ଛୁଆ ଦରକାର, ପୁରା ସୁସ୍ଥ ସବଳ ଛୁଆ ଦରକାର। ବେଲେ ଆର୍ 10 ଦିନ ଯଦି ଅତକା ରଖିନେବୁ ବେଲେ ସିଧା ପୁଲିସ ଡ୍ରେସ୍ ପିନ୍ଧିକରି ଛୁଆ ବାହାରବାର, ତତେ ସାଲୁଟ ମାରବା। ସତେ ବାବା? ଆରୁ? ସୁସ୍ଥ ସବଳ ଛୁଆଟେ ତ ହେବା କହୁଛନ୍ ଯେ, ମୋର୍ ମୁନୁଷଟା ତ ବାହାରେ ଅଛେ, ଏଟା କେନ୍ତା ହେଇପାରବା? ହେତେର୍ ଚିନ୍ତା ନାଇଁ କର, ହେତେର୍ ଚିନ୍ତା ନାଇଁ କର, ହେଟା ସାନ ବାବା କହେବେ। ଆରେ ବାବା, ଇନୁ ଥିଲେ ବି ତାକର ଆଶୀର୍ବାଦ ଯିବାର, ଆଶୀର୍ବାଦ ଯାଇକରି ସେନୁ କନେକ୍ସନ ହେବା, ଇନୁ ଛୁଆ ହେବା। ବୁଝିଲ? ୱାଇଫାଇ ସିଷ୍ଟମ, ବ୍ଲୁଟୁଥ କନେକ୍ସନ ହେବା, ଛୁଆ ହେବା। ଠିକ୍ ଅଛେ ବାବା। ହଁ। ତ ସତେ ହେଇଯିବା ନା? ହଁ, ସିଓର ହେବା। ଖାଲି ବାବା ଘରର କଥା ଟିକେ ତୁମେ ମାନ। ପୁରା ସବୁ ମାନମି, ଯାହା କହେବେ ସବୁ ମାନମି। ଠିକ୍ ଅଛି। କେବେ ଆଇବେ ଯେ ପଚରେଇ ନେ ଆଶ୍ରମକେ। ବାବାର ଅସା ଅସି କାଣେ ବୁଟେ ନିକରି ଯିମା। ଠିକ୍ ଅଛେ ବାବା। ହଉ, ଠିକ୍ ଅଛେ ବାବା, ମୁଇଁ ଯାଏସିଁ ଘରକେ, ବେଗ୍ ପତର୍ ଧରିକି ରେଡି ହେଇକରି ବାହାରମି ଆପଣଙ୍କ ସାଙ୍ଗେ, ହେଲା? ଠିକ୍ ଅଛେ ମା, ତୁମେ ବାହାର। ଠିକ୍ ଅଛେ ବାବା। ହଁ। ହଉ। ବାବା, ଗୁଟେ ସେଟଲମେଣ୍ଟ ହେଇଗଲା। ଏଇ! ସରି, ସରି। ଓଁ ଗୁରୁ ମହିମା। ଗୋସାଇଁ ମାଲିକ। ବାବା ଗୋ। ହଁ ଗୋ। ଯୋଉ ଗୋ, ଆର୍ କେହେ ନା ଆସନ୍, ଆମେ ଘର ଘର ଯୋଉ ଯିମା ଯୋଉ। ପଡ଼ା ପଡ଼ା ଯିମା, ଘର ଘର ଢୁକମା ବୋଲୁଛୁ। ହଁ। ଚାଲ, ଚାଲ ବେଟା, ଚାଲ। ଠିକ୍ ଅଛେ, ଚାଲ। ହଁ। ମା ତ ମହିମା ଗୋ, ମା ତ ମହିମା ଗୋ। ରେ, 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 ରେ। ଆରେ ନା। ବାବା ଗୋ। ହେଁ? ଗୁଟେ ତ ହେଲାନ। ହଁ। ହେଁ? ହେଟା ମତେ ଦିନ। ହଁ, ବାଡ଼ା। ବାବା, ତାରପରେ ଦେଖମା, ହେଲା? ଠିକ୍ ଅଛେ ସିନା ବାବା। ଲେ, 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 ବଉଳ, ଉଷା ତଲେ ମଲି ଫୁଲ। ଲେ, ଲେ, ବଉଳ, ଖୁସା ତଲେ ମଲି ଫୁଲ। ଏ, ରହ, ରହ। ଏ, ଦେଖୁଛୁ ଘର ଦୁଆର। ଏନ୍ତା ଘରେ ଏନ୍ତା ଗୀତ ନା ଚଲେ। ଏନେ ଗୁଟେ ଭଲ୍ ଭଜନ ଗା। ଓହୋ, ଆମର୍ ଭଜନ ଗାମା? ହଁ, ଆମର୍ ଭଜନ ଗା। ଆଚ୍ଛା, ଆଚ୍ଛା। ରୂପରେଖ ନାଇଁ ହେ ଶୂନ୍ୟ ଦେହି ଅଚଉଦେ ହୋଇ। ଓ ଶ୍ରୀ ଗୁରୁ ଅନନ୍ତ ମହିମା ଗୋସାଇଁ। ରୂପରେଖ ନାଇଁ ହେ ଶୂନ୍ୟ ଦେହି ଅଚଉଦେ ହୋଇ। ଏ ମା! ହାୟ ରେ, ହାୟ ରେ, ମନ ଚୋରି ହେଲା ରେ, ହୃଦୟରେ ରହିଗଲୁ ତୁ। ହାୟ ରେ, ହାୟ ରେ, ପ୍ରେମ ହେଇଗଲା ରେ, ଭଲ ତତେ ପାଇଗଲି ମୁଁ। ହାୟ ରେ, ହାୟ ରେ, ମନ ଚୋରି ହେଲା ରେ, ହୃଦୟରେ ରହିଗଲୁ ତୁ। ବାବା ଗୋ। ତୁଇ ଇନ ଥା। ହଁ। ବୁଝିଲୁ? ଏ ଦକ୍ଷିଣା ଧରିକରି ଥା, ମୁଇଁ ତାକୁ ଆଶୀର୍ବାଦ ଦେଇକରି ଆସୁଛି ଭିତରୁ। ଘର ଭିତରେ ଆଶୀର୍ବାଦ ଦେବ? ହଁ, ସେ ଆଶୀର୍ବାଦ ଦେଇକରି ଆସୁଛି, ତୁଇ ଇନ ଥା, ହେଲା? ଠିକ୍। ପଲାବୁ। ଠିକ୍ ଅଛେ, ଜଲଦି ଆବ। ଟିକେ ଟାଇମ୍ ଲାଗବା, ହେଲେ ଆଶୀର୍ବାଦଟା ଦେଇଦେମି, ପଲାମା, ତାରପରେ ବେଗି ଯିବା। ଜଲଦି ଉସର। ବାବା, ଦେଖିକରି ତୁମର ଜଟ ଖୁଲୁଛେ, ଟିକେ ଆସ୍ତେ ଆସ୍ତେ। ଏ ଭାଇ, ମେନ୍ ବାବା ହେଲେ ଘର ଭିତରେ ଢୁକି କରି ଆଶୀର୍ବାଦ ଦେବାର ପଡୁଛେ। ମୁଇଁ କେବେ ହେନ୍ତା ମେନ୍ ବାବା ହେମି ଯେ, ଆର୍ ଏନ୍ତା ଆଶୀର୍ବାଦ ଦେମି ଯେ। ଶୁନ ତ। ହଁ। ତୁମର ହାତ ଟିକେ ଆନ ତ। ତୁମକୁ ଦେଖଲା ବେଲୁ ନାଇଁ କେ, ତୋର ଜଟ କାଟି କରି ତେରେ ନାମ ବାଲ ଧରମି କ୍ୟା ଭଲିଆ ଲାଗୁଛି। ଇ ବାବୁ। ବୁଝିଲ? ବାବା ଗୋ। ତୁମକୁ ଦେଖଲି କିନି, ମୋର୍ ମନଟା ସିଧା ସରଗ ଉପରକେ ପଲେଇଗଲା। ଚିନ୍ତା ନାଇଁ କର, ତୁମକୁ ଗାଦିକେ ନେଇ ଯିମି, ସେ ସରଗକେ ଉଡ଼ିଲା ଭଲିଆ ଲାଗବା, ବୁଝିଲ? ଇମା, ସତେ କେଁ? ସତେ। ନାଇଁ ଠକବାର୍, ଆମେ ଦୁହି ଲୋକ ନାଇଁ ହର ପାର୍ବତୀ ଭଲିଆ ଦିଶତା ଯଦି ବିହା ହେତା ବେଲେ। ହଁ। ତୁମର ମନେ କାଣା ଭାବୁଛ? ତୁମେ ଯେନ୍ଟା କହୁଛ, ହେଇଟା ହିଁ ଭାବୁଛେଁ। ସତେ ତ? ହଁ ଗୋ ବାବା। ବେଲେ ପଲାମା କେଁ ଗୁଟେ ରାତି? ତୁମେ ଯେନ୍ଟା କହବ। ଅଲେଖ। ବାବା ଗୋ, ଅଲେଖ ଅଲେଖ ନାଇଁ, ମୋର୍ ନମ୍ବରଟା ଲେଖ। ଇହାଦେ କିନି ଘରେ କିହେ ନାଇଁନ, ବାକି ଟାଇମରେ ଥିସନ୍। ବାକି ସବୁ କଥାବାର୍ତ୍ତା ଫୋନରେ। ଠିକ୍ ଅଛେ, ସବୁଦିନ ଦେଖୁଥ ନା, ଏଥର ସକାଳ ପାଇଲେ ବେଲ ବୁଡ଼େ, 12 ବଜେ ଗାଏ ଢୁକା ବେଲକେ, ସକାଳ ପାଏ କୁକୁରା ଢୁକା ବେଲକେ ମୁଇଁ ତୁମକୁ ଫୋନ କରମି, ତୁମେ ଉଠାବ, ହେଲା? ହଁ, ଉଠାମି। ମୁଇଁ ଯାଉଛେଁ baby. See you. Bye bye. ବାବା ଗୋ। Bye bye. Tata ଗୋ ଧନୁ। ଟାଟା। See you. See you. Oh my God, my baby, my cutie. ଇ ମା ଗୋ। ଅଲେଖ। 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 ବାଏ ବାଏ ଗୋ ବାବା। ଯେନ୍ତୁଣୁ ରୂପ ରେଖ ଶୂନ୍ୟ ଦେହି ଉଦୟ ହେଇ ବଏଲନ, ସବୁ ତ ଇନୁ ତୁମେ ଉଦେଇ ବୁଡ଼େଇ ନେଲନ। ଆଶୀର୍ବାଦ ରେ ବାବୁ, ଆଶୀର୍ବାଦ ଦିଆ ହେଇଛେ, ବୁଝଲ? ହଁ ବାବା, ଯୋଉ ପଲାମା ଯୋଉ, ବାକିଟା ଫୋନ୍ ତି ଯେନ୍ଟା ହେବା ହେବା। ଚାଲ୍। ଯୋଉ, ନାହେଲେ ମାର୍ ମୁଡ଼ା ଖାଏମା ବାବା। ଚାଲ। ଦେଖୋ ନାହିଁ ହେ। ବାବା ଗୋ। ହଁ ଗୋ, କହ ମୋର୍ ଧନ। ମତେ ସ୍ୱର୍ଗ ଦେଖାମି ବୋଲୁଥିଲ, କେଭେ ଦେଖାବ ତୁମେ ସ୍ୱର୍ଗ? ଆମର୍ ଗାଦି, ଆମର୍ ଯେନ୍ ମଠ ଅଛେ, ହେତି ଆର୍ 1.5 କିଲୋମିଟର, ବୁଝିଲ? ଡେଲି ଦେଖାମି ତୁମକୁ ସ୍ୱର୍ଗ। ହେଟା ଖାଲି ତୁମେ କହୁଥ, ମୁଇଁ ସବୁଦିନେ ଶୁନୁଥିବି। ତୁମେ ଲାଗି ଜାନିଛ, ମୁଇଁ ମୋର୍ ଘର୍ ଦୁଆର୍ ଭୁଲି ଗଲିନ, ମୋର୍ ଘଏତାକେ ଭୁଲି ଗଲିନ, ମତେ କେଭେ ନେବ, କେଭେ ଦେଖାବ? ମୁଇଁ ବି ତୋର୍ ଲାଗି ଶୁକି ଠେଠି ଗଲିନ, ବୁଝଲୁ? ମୋର୍ ଜଟ କାଟିକରି ମୋର୍ ମଠ ବି ଛାଡ଼ିଦେମି ବୋଲି ଭାବିଛେଁ ତୋର୍ ଲାଗି। ତୋତେ ନାଇଁ ପାଇଲେ ବି ମରିଯିବି ଲୋ। I love you ମୋର୍ ଧନ, I love you. I love you too ଗୋ ବାବା। କେଭେ ନେବ ମତେ ଦେଖ ତ ହେ, ମୁଇଁ ବି ଶୁଖି ଗଲିନ ଗୋ ବାବା। ଇ ବାବଲେ ତୁମେ ବାବା ହେବ, ମୁଇଁ ମାତା ହେମି। କେତେ ଖୁସ୍ ଲାଗବା। ଆମେ ହେନ ଖାଲି ଭଜନ ମହାସେନ! କାହାର ସାଙ୍ଗେ କଥା ଲାଗୁଛ? ମୋର୍ ଭାଇ କାଣା ବାବା ଏ? ସେଦିନ ବି ଦେଖିଥିଲି, ଲୁକି ଲୁକି କଥା ଲାଗୁଥିଲ, ଆଇ ବି କାହାର ସାଙ୍ଗେ କଥା ଲାଗୁଛ ନାଇଁ? ଇଜ୍ଜତ ମୋର୍ ତୁମର ଅଛେ ବୋଲେ କିନି, ମୁହଁ ସମ୍ଭାଳିକରି କଥାବାର୍ତ୍ତା କର। ମହାସେନ ହିସାବେ ରହବାର୍ ଲାଗି ଚେଷ୍ଟା କର। ଇତାର୍ ପରେ ଯଦି ନେକ୍ସଟ ଟାଇମ୍ ମୁଇଁ ଦେଖୁଛେଁ କିନି, ଭାଇବ ଫାଇବ ମୁଇଁ ବି ନା ମାନେ। ବୁଝିଲ କିନି? ତାରପରେ ଅଛେ କଥାବାର୍ତ୍ତା। ବୁଝିଲ? ବାବା ଗୋ। କାଁ ହେଲା ଯେ ରେ, କାନ୍ଦୁଛୁ? I love you ଗୋ ଧନ, ମୋର୍ ସୁନା। I love you ରେ ମୋର୍ ଧନ, କାଁ ହେଲା ଯେ କାନ୍ଦୁଛୁ? ତୁଇ ଆର୍ ନାଇଁ କାନ୍ଦନ। ମୁଇଁ ତୁମର୍ ବିନା ରହି ନାଇଁ ପାରେ ଗୋ। ଆରେ ତୁଇ ନାଇଁ କର ଚିନ୍ତା, ଆଜ୍ ତୋତେ ରାତି ଧରିକରି ବାବା ଉଡ଼ନ୍ତା। ବୁଝଲୁ? ମୁଇଁ ହେଲେ ରାମ, ତୁଇ ହେବୁ ମୋର୍ ସୀତା ରେ, ମୋର୍ ମାତା। ତୁଇ ନାଇଁ କର ଚିନ୍ତା। ରହ ତ, ହେଟା କିଏ ବୋ ହେଟା? ଦେଖ ତ, ଦେଖ, କିଏ ଯେ ହେଟା, କିଏ ଦେଖ ତ। କିଏ ବୋ ହେଟା? ଗୋବିନ୍ଦର ବହ କାଏଁ ବୋ ଏଟା? ଭାବ, ଭାବ। ଗୋବିନ୍ଦର ଭାବ, ଭାବ। ଧର ବୋ, ଧର। ଧର ରେ, ଧର, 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 ଦେଖୁନ୍, ଆମର୍ ସେ ଗୋବିନ୍ଦ ଘରକେ ଜଣେ ବାବା ଦୁଇ ଜଣ ଆସିଥିଲେ। ସେ ବାବା ଦୁଇ ଜଣ କାଣା କରିଛନ୍, ସେମାନଙ୍କୁ ସେ ଭଲ୍ ଭାବରେ ସେବା ଶୁଶ୍ରୂଷା ବି କଲେ, କିନ୍ତୁ ଦୁଃଖର କଥା ଏଇଟା ଯେ ସେ ବାବା ମାନେ ସେ ତାଙ୍କର ସେ ଭାବକେ ଧରିକରି ପଲଉଛନ୍। ହଁ। ବେଲେ ସେଥିର୍ଲାଗି ଆମେ ସେ ଝିଅକେ ଆର୍ ସେ ବାବା ମାନଙ୍କୁ ଧରିଛୁ। ତ ସେଥିର୍ ବ୍ୟବସ୍ଥା କାଣା କରାଯିବା ଯେ ଆପଣ ତାର ବ୍ୟବସ୍ଥା କରୁନ୍। ହେଟା ନୁହେଁ ସେ ଖାଲି, ମୋର୍ ନିଜର୍ ଆଁଖି ପରେ ମୁଇଁ ଦେଖିଛେଁ, ସେ ଭୁଆସେ ଲୁକି ଲୁକି କଥାବାର୍ତ୍ତା ଲାଗୁଥିଲେ। ଏଇଟା ସତ୍ କଥା। ବାବାକର୍ କଥା କିଛି ଦୋଷ୍ ନାଇଁ ନ। ତାକର୍ ପୂର୍ବରୁ କିନି ଆମର୍ ଇ ଭୁଆସେନ୍ ମାନେ ଜହ ଖରାପ ଅଛେ। ନିଜର୍ ଦିହ ଯେ ପୂର୍ବେ ମାଝି, ଆମେ ଯାଉଛୁ ପରକେ ମାଝି। ଆଉ କାଣା ସେନେ ଇ କଥା ନାଇଁ? ହଁ। ବାବା ମାନଙ୍କୁ ପିଟି ବସାବ ଆର୍ ମାତା ମାନଙ୍କୁ ପିଟ, ଇ ଝିଅ ଭଉଣୀ ମାନଙ୍କୁ ଯେନ୍ ଧରିକିରି ପଲଉଛନ୍। ହଁ, ମାତା ମାନଙ୍କର ବି ଦୋଷ ଅଛି। ଦୋଷ ଅଛି। ନାହେଲେ କାଇଁ ସେମାନେ ଏନ୍ତା କାମ କରବେ? ବେଲେ ପାଞ୍ଚ ଭଲ୍ ଲୁକର୍ କଥା ଇଟା ଶୁନିକରି ଜନା ପଡ଼ଲା ଯେ ଇ ବାବା ମାନେ ଆସିଥିଲେ ଇ ଗାଁକେ ଆମର୍ କାଣା ସୁବିଧା ଅସୁବିଧା ଦୂର କରବାର୍ ଲାଗି ଲୋକମାନଙ୍କର, ନାଇଁ? ଆଜ୍ଞା। ଆର୍ ତାର୍ ସାଙ୍ଗେ କେନ୍ତା କରି ଲନ୍ଦ ଫନ୍ଦ କରିକରି ଆମର୍ ଗାଁର୍ ଭୁଆସେନ୍ ଝିଅଟାକେ ଧରିକରି ପଲାବାର୍ ଉପରେ ଥିଲେ ଏଇଟା, ନାଇଁ? କିନ୍ତୁ ଇ ଭୁଆସେନ୍ ମାନେ ଯଦି ହଁ ନାଇଁ ବୋଲିଥିତେ ବଲେ ଏମାନେ ନାଇଁ ନେଇଥିତେ, ଇଟା ବି ଜନା ପଡ଼ଲା। ବାବା ମାନଙ୍କର ଯେନ୍ତା ଦୋଷ ହେ, ଆମର୍ ଇ ମାତା ମାନଙ୍କର ବି, ମାତା ବୋଲେ କାଣା କି ଆମର୍ ଇ ବହ ଭୁଆସେନ୍ ମାନଙ୍କର ବି, ସେମାନଙ୍କର ବି କିଛି ଦୋଷ ରହୁଛେ। ଦୋଷ ରହୁଛେ। ଇମାନଙ୍କୁ ଆମେ ତାକର୍ ସାଙ୍ଗେ ବଟେଇ ଦଉଁ, ଆର୍ ଆମର୍ ଯେନ୍ ପିଲାମାନେ ଅଛନ୍, ବାହାରକେ କାମ କରି ଯାଇଛନ୍, ତାକର୍ ଲାଗି ଅଲଗା ଅଲଗାଟା ଗୁଟେ ଗୁଟେ ଆମେ ଆନିକରି ବ୍ୟବସ୍ଥା କର୍ମା। କିନ୍ତୁ ବାବା ଦୁଇଟାକୁ ପହେଲା ଆମେ ଜେଲକେ ପଠାମା, ଆର୍ ତାକର୍ ସାଙ୍ଗେ ମାତା ଦୁଇଟାକୁ ବି ଜହଲକେ ପଠାମା, ଆର୍ ଆମର୍ ପିଲାମାନଙ୍କର ଦୁଇ ଜଣଙ୍କର ଲାଗି ଅଲଗା ଅଲଗା ପିଲା ଗୁଟେ, ଟୁକେଲ ଗୁଟେ ଗୁଟେ ନେଇକରି ବିହା କର୍ମା। ହେଲା? ହେଲା ତ? ଠିକ୍।